ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କର ତ ଚିକେନ୍ ବହୁତ ହି ପସନ୍ଦ ଥିବା। ଅଲମୋଷ୍ଟ ଚିକେନ୍ ସମସ୍ତଙ୍କର ଫେଭରେଟ୍ ହିଁ ହେଇଥିସି। ତ ଆଏଜ୍ ମୁଇଁ ଯେନ୍ ପ୍ରୋସେସ୍ରେ ଚିକେନ୍ଟା ବନେଇଛେଁ, ଆପଣମାନେ ଥରେ ଟ୍ରାଏ କରି ବନେଇକି ଦେଖୁନ୍ ଆଉ ଖାଇକି ଦେଖୁନ୍, ନିଶ୍ଚୟ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଭିଡ଼ିଓକେ ପ୍ଲିଜ୍ ଲାଇକ୍ କରବାର୍ ଲାଗି ନି ଭୁଲବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ସେୟାର କରିଦେବେ। ତ ଚାଲୁନ୍ ଦେଖମା ଏଥିର୍ ଲାଗି କାଣା କାଣା ସବୁ ମୁଇଁ ନେଇଛେଁ। ତ ମୁଇଁ ଇନେ 700 ଗ୍ରାମ ଚିକେନ୍ ନେଇଛେଁ, ଗୋଟେ ମିଡ଼ିୟମ୍ ସାଇଜ୍ କଟା ପିଆଜ୍ ଚିକେନ୍କେ ମ୍ୟାରିନେଟ୍ କରବାର୍ ଲାଗି ନେଇଛେଁ, ଆଲୁ ତିନିଟା କାଟି ଦେଇଛେଁ, ଭଲସେ ଧୁଇ ଦେଇଛେଁ। ଇନେ ମୁଇଁ ମିଡ଼ିୟମ୍ ସାଇଜ୍ ପିଆଜ୍ ଚାରିଟା, ଟମାଟୋ ମିଡ଼ିୟମ୍ ସାଇଜ୍ ଦୁଇଟା, ଧନିଆ ପତ୍ର କିଛି, ତେଜପତ୍ର ଆଉ ଗୁଜୁରାତି ତିନିଟା ଆଉ କଞ୍ଚା ମିର୍ଚା ତିନିଟା ନେଇଛେଁ। ମସଲା ଲାଗି ମୁଇଁ ଇନେ 25-26ଟା ଲେସୁନ୍, ଗୋଟେ ପିଆଜ୍ ଆଉ ଜିରା 2 ଚାମଚ, 2 ଇଞ୍ଚ ଅଦା ଆଉ ଦୁଇଟା ଶୁଖଲା ମିର୍ଚା ନେଇଛେଁ। ଶୁଖା ମସଲା ଭିତରେ ମୁଇଁ ଇନେ ନେଇଛେଁ ଧନିଆ ପାଉଡର 2 ଚାମଚ, ଚିକେନ୍ ପାଉଡର 2 ଚାମଚ, 1 ଚାମଚ ମିର୍ଚା ଗୁଣ୍ଡ, ଅଧା ଚାମଚ ହଳଦୀ ଗୁଣ୍ଡ, ଅଧା ଚାମଚ ଗରମ ମସଲା ଆଉ 1 ଚାମଚ ନୁନ୍ ନେଇଛେଁ। ତ ମୁଇଁ ଇନେ ଜିରା ପାଉଡର ନେଇନି, କାଏଁଯେକି ଗୋଟା ଜିରା ଆମେ ଗ୍ରାଇଣ୍ଡିଙ୍ଗ କର୍ମା। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ମୁଇଁ ଇନେ ଚିକେନ୍କେ ଭଲସେ ଧୁଇଦେଲି। ଧୁଇ ଦେଇକି 2 ଚାମଚ ହଳଦୀ, 1 ଚାମଚ ମିର୍ଚା ଗୁଣ୍ଡ ଆଉ ଅଧା ଚାମଚ ନୁନ୍ ପକାଇଲି ଆଉ ତାହାକେ ଭଲସେ ମିକ୍ସ କରିଦେଲି। ମିକ୍ସ ହେଇଗଲା ପରେ ସେଥିରେ ଗୋଟେ କଟା ହେଇଥିବା ପିଆଜ୍ ମ୍ୟାରିନେଟ୍ କରବାର୍ ଲାଗି ପକାଇଲି। ତାହାକେ ଇନେ ମୁଇଁ 15ରୁ 20 ମିନିଟ୍ ତକ୍ ଢାପିଦେବି ଆଉ ଗୋଟେ ଜାଗାରେ ରଖିଦେବି, ତ ଭଲସେ ମ୍ୟାରିନେଟ୍ ହେଇଯିବା। ତ ମସଲା ଲାଗି ମୁଇଁ ଯେନ୍ ଜିନିଷ୍ ନେଇଥିଲି, ସବୁକେ ମିଶେଇ କରି ଗ୍ରାଇଣ୍ଡିଙ୍ଗ ଇନେ କରିଦେଲି। ତ ଚାଲୁନ୍ ନେକ୍ସଟ ଷ୍ଟେପ୍କେ। ତ ମୁଇଁ ଇନେ କଢ଼େଇରେ 2ରୁ 3 ଚାମଚ ତେଲ୍ ନେଲି, ତାହାକେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେଲି। ଗରମ ହେଲା ପରେ ଇନେ କଟା ଯାଇଥିବାର ଆଲୁକେ ମୁଇଁ ପକାଇଲି। ଇନେ ଟିକେ ନୁନ୍ ପକେଇଦେବି ଆଉ ତାହାକେ 2ରୁ 3 ମିନିଟ୍ ଲାଗି ଢାପି କରି ଫ୍ରାଏ କରବି। ତ ଇନେ ମୁଇଁ ଫ୍ଲେମ୍କେ ଲୋରେ ରଖିଛେଁ। ତ ଦେଖୁନ୍, 2ରୁ 3 ମିନିଟ୍ ପରେ ଆଲୁ ଫ୍ରାଏ ହେଇଗଲା। ସେମ୍ କଢ଼େଇରେ ମୁଇଁ ଇନେ 3ରୁ 4 ଚାମଚ ତେଲ୍ ନେଲି, ତାହାକେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେଲି। ତେଲ୍ ଗରମ ହେଲା ପରେ ମୁଇଁ ଇନେ ପକାଇଲି କଞ୍ଚା ମିର୍ଚା, ତେଜପତର, ଗୁଜୁରାତି, ତାହାକେ ଟିକେ ଛେଚି ଦେଇଛେଁ ଗୁଜୁରାତିକେ। ସେଟା ଭଲସେ ଫ୍ରାଏ ହେଇଗଲା ପରେ ମୁଇଁ ଇନେ ପକାଇଲି ପିଆଜ୍, ଭଲସେ ତାହାକେ ମିକ୍ସ କରିଦେଲି। ଇନେ ପିଆଜ୍କେ ବ୍ରାଉନ୍ କଲର୍ ହେବାର୍ ତକ୍ 2ରୁ 3 ମିନିଟ୍ ତକ୍ ଇନେ ଫ୍ରାଏ କରବି। ଟିକେ ନୁନ୍ ଦେଇଦେଲି, କାଏଁକି ପିଆଜ୍ଟା ଜଲ୍ଦି ସିଝିଯିବା। ପିଆଜ୍ଟା ଇନେ ଟିକେ ବ୍ରାଉନ୍ କଲର୍ ହେଇଗଲା ପରେ ମୁଇଁ ଇନେ ବାଟି କରି ରଖିଥିବାର ମସଲାକେ ପକାଇଲି। ତ ମସଲାକେ ଇନେ ଭଲସେ ପିଆଜ୍ ସାଙ୍ଗେ ମିକ୍ସ କରିଦେବେ ଆଉ ତାହାକେ ମିଡ଼ିୟମ୍ ଫ୍ଲେମ୍ରେ 2ରୁ 3 ମିନିଟ୍ ତକ୍ ଫ୍ରାଏ କରବେ, ଯେନ୍ତା ତାର୍ କଞ୍ଚା ଅଂଶଟା ମସଲାର ପଲାବା। ତ 2ରୁ 3 ମିନିଟ୍ ପରେ ଦେଖୁନ୍, ମସଲା ଟିକେ ଫ୍ରାଏ ହେଇ ଆସଲାନ। ତ ଇନେ ମୁଇଁ ପକାଇଲି 1 ଚାମଚ ମିର୍ଚା ଗୁଣ୍ଡ, ଅଧା ଚାମଚ ହଳଦୀ। ତାକେ ଭଲସେ ମିକ୍ସ କରିଦେଲି। ତାପରେ ଇନେ ପକାଇଲି ମୁଇଁ ଟମାଟୋ। ମସଲାଟା ଫ୍ରାଏ ହେଇଗଲା ପରେ ହିଁ ଟମାଟୋ ପକାଇବେ। ତ ଇନେ ତାକେ ମୁଇଁ ଭଲସେ ମିକ୍ସ କରିଦେଲି। ମୁଇଁ ଫ୍ଲେମ୍ଟା ମିଡ଼ିୟମ୍ରେ ହିଁ ରଖିଛେଁ, ହାଇରେ ଦେବେନି, ନାହେଲେ ପୋଡ଼ିଯିବା ମସଲା। ଟମାଟୋ ଇନେ ଟିକେ ମେଲ୍ଟ ହେଇଗଲା ପରେ ମୁଇଁ ଇନେ 1 ଚାମଚ ପକାଇଲି ଧନିଆ ପାଉଡର, ତାପରେ ପକାଇଲି ଚିକେନ୍ ମସଲା 2 ଚାମଚ, ତାପରେ ଗରମ ମସଲା ହାଫ୍ ଚାମଚ ପକାଇଲି, ତାକେ ଭଲସେ ମିକ୍ସ କରିଦେଲି। ଇନେ ମସଲାକେ ଆମେ 2ରୁ 3 ମିନିଟ୍ ତକ୍ ଫ୍ରାଏ କର୍ମା, ସବୁ ମସଲା ଯେନ୍ତା ଫ୍ରାଏ ହେଇଯିବା। ତ ଭଲସେ ତାକେ ଘାଣ୍ଟୁଥିବେ, ଯେନ୍ତା ସବୁ ଶୁଖା ମସଲା ମିଶିଯିବା ତାର୍ ସାଙ୍ଗେ। ତ ଦେଖୁନ୍, ମସଲାଟା ଟିକେ ଫ୍ରାଏ ହେଇ ଆସଲାନ, ତେଲ୍ ବାହାରି ଆସଲାନ, ମାନେ ମସଲା ଇନେ ହେଇଗଲାନ। ମୁଇଁ ଏବେ ଚିକେନ୍ଟା ଯେନ୍ ମ୍ୟାରିନେଟ୍ କରାହେଇକି ରଖିଥିଲା, ତାହାକେ ପକାଇଲି। ଭଲସେ ତାହାକେ ମିକ୍ସ କରିଦେବି। ଚିକେନ୍କେ ଭଲସେ ମୁଇଁ ଇନେ ଘାଣ୍ଟି ଦେଇକରି ତାହାକେ 4ରୁ 5 ମିନିଟ୍ ତକ୍ ମିଡ଼ିୟମ୍ ଫ୍ଲେମ୍ରେ ଢାପି କରି ସିଝବାର୍ ଲାଗି ଛାଡ଼ିଦେବି। ଦେଖୁନ୍, ମୁଇଁ ଇନେ ଢାପିଦେଲି 4ରୁ 5 ମିନିଟ୍ ତକ୍ ତାହାକେ। 4ରୁ 5 ମିନିଟ୍ ପରେ ଆପଣମାନେ ଦେଖିପାରୁଥିବେ, ଚିକେନ୍ଟା ମସଲା ସାଙ୍ଗେ ପୁରା ମିଶି ଯାଇଛେ, ତେଲ୍ ଟିକେ ଟିକେ ବାହାରି ଆସଲାନ। ତ ତାହାକେ ଭଲସେ ଆଉ ଥରେ ମିକ୍ସ କରିଦେବି ଏନେ। ତ ଏବେ ଆମେ ଆଲୁକେ ଯେନ୍ ଫ୍ରାଏ କରି କରି ରଖିଥିମା, ସେଟା ଏବେ ପକେଇଦେମା, କାଏଁଯେ କି ଆଲୁ ବି ଅଧା ବି ସିଝିଛେ, ତ ଦୁଇଟା ଭଲସେ ସିଝିଯିବା, ସେଥିର୍ଲାଗି ଭଲସେ ଦୁଇଟାକେ ମିକ୍ସ କରିଦେଲି ଏନେ। ତ ଆଉ ଆଲୁ ଆଉ ଚିକେନ୍କେ ମୁଇଁ ଏନେ ଫ୍ରାଏ ହେବାର୍ ଲାଗି ଫେର୍ 3ରୁ 4 ମିନିଟ୍ ତକ୍ ଢାପିଦେବି, ସିଝବା ବୋଲି ଠିକ୍ ସେ। 3ରୁ 4 ମିନିଟ୍ ପରେ ଦେଖିପାରୁଥିବେ ଆପଣମାନେ, ଆଲୁ ଚିକେନ୍ ଭଲସେ ମସଲା ସାଙ୍ଗେ ଫ୍ରାଏ ହେଇଯାଇଛେ। ଭଲସେ ତାହାକେ ଆଉ ଟିକେ ଘାଣ୍ଟି ଦେବେ। ତ ଆଉ ଥରେ ମୁଇଁ ଏନେ ତାହାକେ ଘାଣ୍ଟି ଦେଲି 2ରୁ 3 ମିନିଟ୍ ଲାଗି। 2ରୁ 3 ମିନିଟ୍ ପରେ ଦେଖୁନ୍, ଏଇଟା ଭଲସେ ସିଝିଗଲାନ। ଏବେ ମୁଇଁ ତାହାକେ ପାଏନ୍ ଦେଇଦେଲି। ଭଲସେ ଏନେ ଘାଣ୍ଟି ଦେଲି। ଏବେ ଆଉ ଢାପବାର୍ ଲାଗି ନି ପଡ଼େ, କାଏଁଯେ କି ଭଲସେ ସିଝି ଯାଇଛେ। ତ ଅଲରେଡ଼ି ଏଇଟା ହେଇଗଲାନ। ତ ଦେଖିପାରୁଥିବେ କେତେ ବଢ଼ିଆ ସେ ହେଇଛେ। ଆଲୁ ବି ଠିକ୍ ସେ ସିଝି ଯାଇଛେ, ଚିକେନ୍ ବି ଠିକ୍ ସେ ସିଝି ଯାଇଛେ। ତ ଭଲସେ ତାହାକେ ମୁଇଁ ଆଉ ଥରେ ମିକ୍ସ କରିଦେଲି। ଆପଣ ଯେତ୍କି ଗ୍ରେଭି ରଖବାର୍ ଲାଗି ଚାହୁଁଥିବେ, ସେତ୍କି ରଖିପାରବେ। ଯଦି ଅଧିକା ପାଏନ୍ ଦେବାର୍ ଲାଗି ଚାହୁଁଥିବେ, ଆପଣମାନେ ଅଧିକା ପାଏନ୍ ଦେଇପାରବେ। ମୁଇଁ ଏନେ ଏତ୍କି ହିଁ ଦରକାର ଥିଲା, ତ ମୁଇଁ ଏନେ ଏତ୍କି ହିଁ ପାଏନ୍ ପକାଇଲି। ତ ଦେଖୁନ୍ କେତେ ବଢ଼ିଆ ହେଇଛେ। ତ ଦେଖିପାରୁଥିବେ ଆପଣମାନେ, ଏଇଟା ବଢ଼ିଆ ସେ ହେଇଯାଇଛେ। ଏବେ ମୁଇଁ ଧନିଆ ପତ୍ର ପକେଇଦେଲି ତାର୍ ଉପରେ। ଧନିଆ ପତ୍ର ପକାଲି, ମାନେ ଗରମ ମସଲା ଏଇନା ନି ପକାଏ, ଆଗରୁ ପକେଇଥିଲି। ତ ଇ ରେସିପିଟା କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟରେ ଲେଖୁନ୍ ଆଉ ଘରେ ଟ୍ରାଏ କରିକି ଦେଖୁନ୍। ଆଉ ଯଦି ଭିଡ଼ିଓଟା ଭଲ ଲାଗଲା, ପ୍ଲିଜ୍ ଲାଇକ୍ କରିଦିଅନ୍ତୁ, ଆପଣଙ୍କର ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦିଅନ୍ତୁ। ନେକ୍ସଟ ଟାଇମ୍ ମୁଁ ଆଉ ଗୋଟେ ନୂଆ ରେସିପି ନେଇକରି ଆସିବି। ସେତେବେଲେ ତକ୍ ଜୁହାର, thank you.